ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ସଭେ ଭଲ୍ ଥିବେ। ଆଉ ମୋର୍ ମୁଡ୍ ଖରାପ୍ ହେଇଯାଇଛେ, ଏନ୍ତା ମୁଇଁ ନାଇଁ କହେବାର୍, ମୋର୍ ଲାଡୁ କହୁଛେ ଦେଖୁନ୍। ତ ଭିଡିଓରେ ପୁରା କଣ୍ଟିନ୍ୟୁ ରହନ୍, ଖୁସି ଖବରଟା ଆଗକେ ଜାନବେ। Welcome to my Kavita Patel Sambalpuri ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଫ୍ରେଣ୍ଡସ୍, ଇଟା 11 ବଜଲାନ, ଆମେ ବାହାରୁଛୁଁ ଦୁକାନକେ। ତ ଆଜକା କିଛି ନା ରାନ୍ଧି, ଦାଏଲ୍ ଭାତ ରାନ୍ଧି ଦେଇଛେଁ ଆଉ କୁକୁଡ଼ୋ ଭାଜି ଦେଇଛେଁ। ତ ଦେଖୁନ୍, ଆମର୍ ନିନିର ମନଟା କାଁ ହେଲା ଯେ ଟିକେ ଉଦାସ ଅଛେ, ହେଥିର୍ ଲାଗି କାନ୍ଦଲା କାନ୍ଦଲା ହଉଛେ। ହ୍ୟାଲୋ ଗାଇସ୍ କହିଦେ ତ ବେଟା, ହାଏ ଗାଇସ୍ କହିଦେ, ନାଇଁ କହେବାର୍। ତ ଆଜକା ଦୁକାନକେ ଯାଉଛୁଁ ଏଥିର୍ ଲାଗି କି ତୁଷାର ଡାଡିର ଗାଡ଼ି ଟିକେ ଷ୍ଟାର୍ଟ ହେବାରଟା ପ୍ରୋବ୍ଲେମ୍ ହଉଛେ, ତ ସେମାନେ ଗାଡ଼ିକେ ସଜେଇ ନେବେ, ତ ହେଥିର୍ ଲାଗି ଯାଉଛୁଁ। ଘାଏ ଘାଏ କେତେ ରଡ୍ ଖରା କରୁଛେ, ଘାଏ ଘାଏ ବାଦଲିଆ କରିଦେଉଛେ, ନାଇଁ ବି ଯାଇଥିତୁ, ତ ନାଇଁ ଗଲେ ନାଇଁ ଚଲେ। ତ ଘଣ୍ଟେ ବାଗିର୍ ହେଟା ଯିମୁ ଯାଉଛୁଁ, ଘଣ୍ଟେ 1.5 ଘଣ୍ଟା ଯାହା ଲାଗ୍ବା, ତାପରେ ପଲେଇ ଆଇମୁ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଯଦି ମୋର୍ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। କେନ୍ କେନ୍ନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ ମତେ। ଆଉ ମୋର୍ ଲାଡୁକେ ଭଲ୍ ପାଏସନ୍ ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍। ଲେ ବେଟି, ହ୍ୟାଲୋ ଗାଇସ୍ କହିଦେ ଭାଇ। ଦେଖୁନ୍ ଫ୍ରେଣ୍ଡସ୍, ଏଛେନ୍ ମୋର୍ ଲାଡୁର ମନଟା ଟିକେ ଠିକ୍ ଅଛେ, ହେଥିର୍ ଲାଗି ହାଏ କରୁଛେ। ଲେ ବେଟି, ହ୍ୟାଲୋ ଗାଇସ୍ କହିଦେ ଆଉ ଘାଏ। ହାଏ। ଇଆଡ଼େ ଦେଖି କରି ମୋବାଇଲକେ ବାଏ କହିଦେ। ବାଏ। ଆମେ ଦୁକାନ ଯାଉଛୁଁ କହିଦେ। ଦୁକାନ। ଡାଡି ନିକେ ଦୁକାନ ଯାଉଛୁଁ କହିଦେ। ଦୁକାନ। ହଁ, ଆଉ ବାଏ କହିଦେ ଆଉ ଥରେ। ବାଏ। ଠିକ୍ ଅଛି। ତ ଫ୍ରେଣ୍ଡସ୍, ଦେଖୁନ୍, ଇନ ମୋର୍ ଲାଡୁର ମୁଡ୍ ବି ଠିକ୍ ହେଇଗଲାନ। ଆଉ କ୍ୟାମେରା ସାମ୍ନାରେ ମୁଇଁ ଦେଖି ଦେଖି କଥା ଲାଗଲେ ଟିକେ ମତେ ଡର ଡର ଲାଗୁଥିସି, ତ ହେଥିର୍ ଲାଗି ଘବରେ ଘବରେ କଥା ଲାଗୁଥିସି। ତ ଟିକେ ମାନେ କାଣା ଭାବୁଥିବେ କି ଜାନେ ଆପଣମାନେ। ତ ଦେଖୁନ୍, ଇଟା ବାଟ୍ ଯାକିର୍ ଗାଏ ବଲଦ୍ କୁକୁର୍ ବିଲେଇ ସବ୍ ଦେଖତେ ଆଇଲା ବେଲେ ମୋର୍ ଲାଡୁର ମୁଡ୍ ଠିକ୍ ହେଇଗଲା। ଆଉ ଇଟା ପହଞ୍ଚି ଆଇଲୁନ ଆମେ ଦୁକାନକେ। ଆଉ ଇନୁ ଦେଖୁନ୍, ଏକ କାର୍ଟୁନ ମ୍ୟାଗି ଥିଲା, ହେଟା କାଟି କରି ମୁଇଁ ଥାକ୍‌ରେ ସଜେଇ ଦଉଥିଲି। ତ ସବୁ କାର୍ଟୁନର ମ୍ୟାଗି ମାନକେ ମତେ ନିଅ ନିଅ କରି କରି ମୋର୍ ଲାଡୁ ଧରଉଥିଲା। ଆଉ ତୁଷାର ଡେଡିକେ ଟିକେ କହିଲି, ଭିଡିଓ ଟିକେ ବନେଇ ଦିଅ କହିଲି ଯେ ଟେଢ଼ା ଟେଢ଼ି କରି ଭିଡିଓ ବନେଇ ଦେଇଛନ୍, ବନେଇ ନା ଜାନି। ତ ଦୁକାନ କାମଟା ଏତେ ଦୁଃଖ ଏ ନା କହୁନ୍, କେନ୍ସି ଆଡ଼କେ ଗୁଟେ ଯିବ ନା, ଦୁକାନକେ ବନ୍ଦ କରି କରି ଯିବ, ଆଉ ଆଏବାର୍‌କେ କଷ୍ଟମର ମାନେ ଇଆଡ଼େ ସିଆଡ଼େ ହେଇଯାଇଥିସନ୍। ଯଦି ଆର ଦୁକାନେ ଟଙ୍କାଟେ କମ୍ ରେଟ୍ ପାଏବେ ବେଲେ ସେ ଦୁକାନେ ତ ଏତ୍କି ଦେସନ୍, ତୁମେ ଏତ୍କି ରେଟ୍ ନେସ କହିକରି କେଚେର୍ କେଚେର୍ କରବେ ଘାଏ। ତ ହେଥିର୍ ଲାଗି ଦୁକାନ ଧନ୍ଦାଟା ବଡ଼ା ଦୁଃଖ ଏ ଫ୍ରେଣ୍ଡସ୍। ଆଉ କାଁ କରବ, କିଛି ତ ଗୁଟେ ଧନ୍ଦା କରି କରି ଯିବାର୍‌କେ ପଡ଼ବା। ଆଉ ସଭେ ନ ଥୁରେ ନ ଚାକରି କରୁଛନ୍ କାଏଁ, ତ କିଛି ନା କିଛି ତ ଗୁଟେ କରବାର୍ ଏ। ତ ଦେଖୁନ୍, ଇଆଡ଼େ ମୋର୍ ମା ଏଦେ ଦୁକାନକେ ଆଇଗଲାନ। ତ ଏକ୍ଚୁଆଲରେ ଇଟା ମୋର୍ ମା ନୁହେଁ, ମୋର୍ ଦୁକାନର୍ ମା ଏ, ମାନେ ଆମର୍ ଦୁକାନର ମାଲକେନ୍ ଏ। ତ ଆଉଥିଲା ଏଇଟା, ଆସୁଥିଲେ, ଏନକେ ଘିନି ଆଇଥିଲେ। ତ ଦେଖୁନ୍, ଇନ ତୁଷାର ଡେଡି ଇଟା କୋଲମୋ ଶାଗ୍ ଘିନି ଦେଇଥିଲେ। ତ ଗୁଟେ ନା ତୁନ୍ ରାନ୍ଧି କରି ବି ଆଇଥିଲି, କୁକୁଡ଼ୋ ଭାଜି କରି, ତ ଠିକ୍ କଲେ କୋଲମୋ ଶାଗ୍ ଟିକେ ଘିନି ଦେଇଥିଲେ ଯେ। ତ ଇନ ମୁଇଁ ଇନ ବାଛି ବଛା ଦେସି କହେଲି, ଘରକେ ଗଲେ ଛୁଆକେ ଧରି କରି ଆଉ କେତେବେଲେ ବାଛମି ଆଉ କେତେବେଲେ ରାନ୍ଧମି କହେଲି। ଆଉ ଇନ ବାଛି ବଛା କରି ଜରିଥି ଭରି କରି ନେଇଯିମି ବେଲେ ଡାଇରେକ୍ଟ ଧୁଇ କରି ରାନ୍ଧମି। ତ ଇଟା ତୁଷାର ଆସ୍ଲା ସ୍କୁଲନୁ, ଆଉ ଇଟା ଆମେ ବାହାରି ଗଲୁନ ଘରକେ। ତ ଆଜ୍ ଟାଉନ ଭିତରୁ ଆସ୍ଲୁ। ତ ଇଟା ଅଣ୍ଡା ଏକ ଟ୍ରେ ଘରକେ ନେଇଯିମି କହିକରି ଇଟା ଅଣ୍ଡା ଘିନୁଛେଁ। ତ ଇନୁ ଦେଖି ପକାଲି ଛତି। ତ ଏଟା ଛତି ଟିକେ ଘିନଲି, ଆଉ ଟମାଟର ଟିକେ 10 ଟଙ୍କାର ଘିନଲି, ଆଉ ଆଇଗଲୁନ ଇଟା ଘରକେ। ତ ଆପଣମାନେ ଭାବୁଥିବେ 10 ଟଙ୍କାର କେ ଟମାଟର ଘିନସି। ତ ମୋର୍ ପାଖେ ପଇସା ନାଇଁ ଥି, ଯାହା ପଇସା ଥିଲା ହେତ୍କିର ଘିନଲି। ଆଉ ଥିଲା 500 ଟଙ୍କିଟେ ଥିଲା ଯେ, ସେଟାକେ କେତେ ଭଞ୍ଜାମି କହେଲି, ଯଦି ଭଜାଲେ ଘାଏକେ ଫେର୍ ସରିଯିବା ହେଟା, ହେଥିର୍ ଲାଗି ନାଇଁ ଭଞ୍ଜାଲିନ। ତ ଇଟା ଦେଖୁନ୍, ଘରକେ ଆଇକରି ମୁଇଁ ମୋର୍ ଲାଡୁକେ ଏଟା ଅଣ୍ଡା ଗୁଟେ ଅମଲେଟ୍ ବନେଇ କରି ଦେଇଦେଲି, ଦୁହି ଛୁଆକେ ଦେଇଦେଲି କହୁନ୍ ତ, ଯୁଡ଼େ ବନେଇ ଦେଇଥିଲି ଏଟା। ତ ଖାଏଲେ ଦୁହି ଜନେ। ତ ତୁଷାର ଗାଧି ନାଇଁ ଥିଲା, ତ ଏଟା ଖାଏଲା, ତାପରେ ଫେର୍ ଗାଧଲା। ତ ଦେଖୁନ୍, ଆମର୍ ନନୀ କେନ୍ତା ହାତ୍ ଗୋଡ଼୍ ସବୁଆଡ଼େ ମୁହେଁ କାନେ ପାଟ୍ ପଡ଼ିଛେ, ଦୁକାନେ ପେନ୍ ଗୁଟେ ପାଇଗଲା ଆଉ। ତ ଏଟା ୟମ୍ମି କହୁଛେ, ଅଣ୍ଡାକେ ଖାଉଛେ ଆଉ ଅମଲେଟ୍‌କେ। ତ ଇଆଡ଼େ ମାନେ ବିଜି ଥାନ୍ କହେଲି, ଆଉ ଏଟାକେ ଦେଇ ଦେଇଛେଁ, ଆଉ ଅଣ୍ଡାକେ ଦେଖଲା ବେଲେ ଏଟା ଖାଏମି କହେଲା ଏ। ତ ଇନ ଖାଉଛେ ଦେଖୁନ୍। ତ ଆଜକା ଦାଲ୍ ଟିକେ ଦେଇକରି କୋଲମୋ ରାନ୍ଧି ଦେମି କହୁଛେଁ, କୋଲମୋ ଶାଗ୍‌କେ ଏଟା ଦାଲ୍ ଟିକେ ଦେଇକରି। ତ 10 ଟଙ୍କାର ଏଟା ଚାରଟା ନ ଟମାଟର ଦେଇଥିଲା। ତ ମତେ ସବଜି ପତର୍ ହେତ୍କି ଘିନି ନା ଆସେ, ମୁଇଁ ନାଇଁ ଯାଏ ମାର୍କେଟକେ ସବଜି ଘିନବାର୍ ଲାଗି। ବାକି ଏନ୍ତା ଏଟା କେଭେ କେଭେ ଝୁରି ଚିକେନ୍ ଆଉ ଏନ୍ତା ଏନ୍ତାଟା ମାନେ ଘିନି ପକାସି ପଛେ ପଲେଇ ଯାଏସି। ଆଉ ଆମର୍ ଇ ପାଖେ ସବୁ ଦୁକାନ୍ ମାନେ ବି ଅଛେ ଯେନୁ ରହେସୁଁ ଦୁର୍ଗାପାଲିନୁ। ତ ତ ଏଟା ତୁଷାରର ଡେଡି ଯିବେ ନ ମାର୍କେଟ ଆଉ ଆନବେ ସବୁ, ଟମାଟର ନାଇଁ ଥାଇ ତ ଏଟା ହେଥିଲାଗି ମୁଇଁ ଏଟା ଘିନି କରି ଆନଲି। ତ ଦେଖୁନ୍, ଏଟା ଆସିଗଲିନ ଆଉ ଏଟା ଫଟାଫଟ ଏଟା ଦାଏଲ୍ ଆଉ ହେଟା ଶାଗ୍‌କେ ବସେଇଦେଲି, ଗୁଟେ ସିଟି ମରେଇଦେମି। ଆଉ ସକାଲେ ହେଟା ଯେନ୍ ଗରମ୍ ପାଏନ୍ ପିଇଥିଲି, ହେଟା ହେନୁ ଥିଲାନ, ସାମାନ ପତର୍ ମାନେ ଟିକେ ନାଇଁ ଅଲଗେଇଥିଲି, ଗିଲାସ୍ ଗିଲସି ମଗ୍। ତ ରନ୍ଧା ଘରଟା ଏକଦମ୍ ଛୋଟ୍‌ଟେ ଏ, ତ ସବୁ ସାମାନ ମାନକେ ଫେର୍ ରଖୁଥ, ଫେର୍ ହିଟେଇ କରି ଫେର୍ ରଖୁଥ। ତ ହେଟା ରଖୁଥିଲି। ଆଉ ଛୁଆମାନେ ହେଟା ଖାଇକରି ଟିକେ ଖେଲୁଛନ୍, ଆଉ ତୁଷାର ତ ଏଥର ଗାଧବା। ତ ଦେଖୁନ୍ ଇନ। ତ ଦେଖୁନ୍ ଇନ, ଏଟା ଶନିବାର ଦିନର ଭିଡିଓ ଏ, ଏଟାକେ ରବିବାର ଦିନ 9 ବଜେ ନିକେ ଅପଲୋଡ କରମି ରାତି। ତ ହେଇ ଦିନଟା ହେଇ ଦିନ ଅପଲୋଡ କରି ନା ହେ, ଏଡିଟ କରି କରି, ଛୁଆ ପିଲା ସବୁ, ଦିନ ଭର ଇଆଡ଼୍ ସିଆଡ଼୍ କାମ୍ ଥିସି ତ ଟାଇମ୍ ଲାଗ୍ସି ହେଥିର୍ ଲାଗି। ତ ଆମର ହେଟା ଯେନ୍ ଯାଇଥିଲୁ ଦୁକାନକେ, ଏଟା ଆମେ ଭଡ଼ାରେ ନେଇଛୁଁ। ତ ହେନୁ ଆମର୍ ଘର୍ ଅଛେ ପାଖେ, କିନ୍ତୁ ଆମର୍ ଦୁକାନଟା ଆମର୍ ନୁହେଁ, ହେ ଯେନ୍ ଦେଖିଲେ ଆପଣ, ତାକର୍ ଦୁକାନ ଏ ମାଲକିନ୍‌ର। 3000 ଟଙ୍କା ତାକୁ ଆମେ ଏଟା ଭଡ଼ା ଦେସୁଁ ମାସେଥି, ଆଉ ନେଇଛୁଁ। ତ ଏଟା ଦେଖୁନ୍, ଆଇକରି ଘରକେ କରୁଛେଁ ସବୁ। ଏଟା ଛତିକେ ବି ଟିକେ କାଟି କଟା ଦେମି, ଆଉ ବାଛି ବଛା କରି ରଖିଦେମି। ତ କେନ୍ ଗୁଟେ ଆଇଲେ ପୁରା ଏକଦମ୍ ଅଥା ଲାଗ୍ସି ରନ୍ଧା ବଢ଼ା ସବୁ କରବାର୍ ଲାଗି। ରାନ୍ଧି ରନ୍ଧା କରି ଯାଇଥିଲେ ସବୁ ଠିକ୍ ଲାଗ୍ସି, ଲେକିନ୍ କାଁ କରବ, ଆସିକରି ନାଇଁ କରଲେ ନାଇଁ ଚଲେ। ତ ଇନୁ ଦେଖୁନ୍, ଟମାଟର ଦେଇଦେଲି, ଲେସୁନ୍, ମିର୍ଚା, ହେଟା ମିର୍ଚା ତ ନାଇଁ ଦେଇ, ଲେସୁନ୍ ଖାଲି ଦେଇ ଦେଇଛେଁ, ଆଉ ଏଟା ଟମାଟର ଦେଇକରି ସେ ଦାଲ୍‌କେ ସିଝେଇଥିଲି, ହେଟାକେ ହେଇଗଲାନ, ସିଟି ପଲାଲାନ, ତ ଏଟା ପରଜି ଦେମି। ତ ଦେଖୁନ୍, ପରଜି ଦେଲି, ତ ଇଟା ହେଲେ ଟିକେ ଜହ ସିଝିଗଲା, ମାନେ ଏକଦମ୍ ଜଲ୍ଦି ସିଝି ଯାଉଛେ। ତ ଏଦେ ଛତିକେ ଦେଖୁନ୍, ଇଏ କରିଛେଁ, ଏଟା ଶୁଖା ଛତି ଥିଲା, ତ ଏତ୍କି ଟିକେଟା କାଣା ହେବା କହେଲି। ଆଉ ଇନୁ ଆଲୁ ଗୁଟେ କାଟି କରି ହେଟା ଦେଖୁନ୍ ଭାଜି କରି ଉଲଚି ଦେଲି, ଆଉ ଛତିକେ ବି ହେଟା ଧୁଇ ଧୁଆ କରି ଇନୁ ତେଲ୍ ଥି ଭାଜି କରି ହେଟା ଉଲଚି ଦେମି, ଆଉ ତାର୍ ପରେ ଏଟାକେ ରାନ୍ଧି ଦେମି। ତ ଫ୍ରେଣ୍ଡସ୍, କେତେ ଲେଟ୍ ହେଇଯିବା ଆଜକା ଲାଗୁଛେ। ଦେଖୁନ୍ ଇନୁ ଏଟା ବଜିଗଲାନ, 2 ବଜବା ଲାଗି 10 ମିନିଟ୍ ଥିଲା, ହେତ୍କି ଟାଇମ୍‌ର ଭିଡିଓ ଏ। ତ ଇନୁ ଟମାଟର ଯୋଉ ଦୁଇଟା କାଟି ନେଇଛେଁ, ଆଉ ଏଟା ମସଲା ଟିକେ ବାଟି ଦେଇଥିଲି ଶିଲେ, ଟିକେ ନ ମସଲାକେ ଫେର୍ ଗ୍ରାଇଣ୍ଡରରେ କେତେ ବାଟ୍ମି କହେଲି, ଆଉ ଏଟା ଶିଲେ ଟିକେ ବାଗିର୍ ବାଟି ଦେଇଛେଁ। ତ ଏଟା ଦେଖୁନ୍, ଏଟା ଭାଜି ଭଜା କରି ଉଲଚିଥିଲି ଦୁହିଟାକେ, ତ ଇନୁ ଦେଇ ଦେଉଛେଁ। ତ ଜିରା, ହେଟା ଲେସୁନ୍, ଏଥି ଗୁଟେ ନ ମିର୍ଚା ଦେଇଥିଲି, ଏକଦମ୍ କଞ୍ଚା ମିର୍ଚା ଥିଲା ଛୋଟ୍‌ଟେ, ଆଉ ଲେସୁନ୍ ଅଦା କରି ହେନ୍ତା ବାଟି କରି ଦେଇଥିଲି। ତ ଆପଣମାନେ ତ ଜାନିଛନ୍ ରାନ୍ଧି, ଆଉ କାଣା ବତାମି। ତ ଦେଖୁନ୍, ଇନୁ ଆମେ ଖାଇ ପିଇ ସାରଲୁ। ଏଟା 3 ବଜେ ନିକେ ପାର୍ସଲ ଏଟା ଆସିଗଲାନ। ଖୁସି ଖବର ଏଇଟା କି ଆଜକା ମୋର୍ ଟ୍ରାଇପୋଡ୍ ଆସ୍ଲା, ଅର୍ଡର ଦେଇଥିଲି 4-5 ଦିନ ହେଲାନ। ତ ଭିଡିଓ ବନାବାର୍ ଲାଗି କେତେ ଅସୁବିଧା ହଉଥିଲା। ତ ଆମର୍ ତୁଷାରକେ ଘାଏ ମୋବାଇଲକେ ଧର୍ ତ ବେଟା ଧର୍ ଦେ କହୁଥିଲି, କେତେବେଲେ ଧରୁଥିଲା ଆଉ କେତେବେଲେ ପୁରା ଟିରକୁଟିଆ ଟିରକି ବି ଯାଉଥିଲା, ନା ଧରମି କହିକରି। ତ ଏଟା ଦେଖୁନ୍, ଦୁଇଟା ପାର୍ସଲ ମଗେଇଥିଲି, ଗୁଟେ ତେଲ୍ ଥିଲା ଆଉ ଗୁଟେ ଏଟା ମୋର୍ ଟ୍ରାଇପୋଡ୍ ଏ। ତ ମୋର୍ ଲାଡୁ ରାନୀ କେତେ ଖୁସି ଥି ପୁରା ସଥେନ ମରିଚଟା ବାଗିର୍ କେନ୍ତା ଧରି କରି ଆଉଥିଲା ଦେଖଲେ। ତ ଏକ୍ଚୁଆଲି ଗୁଟେଟା ତାର୍ ହିଁ ଆଏ। ତ ସେ ତେଲ୍‌ଟା ନାଇଁ କେଁ, ହେଟା ବ୍ୟାଗ୍‌ଟା ଟିକେ ଟିକେ ଲାଡୁର ଆମର୍ କଲା କଲା ଦିଖୁଛେ। ତ ହେଟା ଦେଇକରି ଦୁଇ ଚାର୍ ବୁନ୍ଦା ହେଟା ଟିକେ ଘସି କରି ଗାଧଲା ବେଲେ ଆଉ ଉଷୁମ୍ ପାଏନ୍ ଥି ଟିକେ ଧୁଇବାରେ, ତ 15 ଦିନ ହେନ୍ତା କଲେ ସଫା ହେବା କହିକରି ହେଥି ଲେଖା ହେଇଥିଲା। ତ ଦେଖୁଁ ଟ୍ରାଏ କରି କରି କେନ୍ତା ହେବା ଯେ, କାଏଲ୍ ଠାନୁ ଏଟା ଟ୍ରାଏ କରମି। ଆଉ ଦେଖମା କେତେ ସଫା ହଉଛେ, କାଣା ହଉଛେ ଯେ, କେଞ୍ଚୁଛା ଆଏ ଯେ। 150 ଟଙ୍କା ତ ପଡ଼ିଥିଲା। କହେଲି ମୁଇଁ ତୁଷାରର ଡେଡିକେ ଯେ 150 ଟଙ୍କାର ତ କଥା ଏ, ଏନ୍ତାଟା ମାନେ ଛୁଛା କହିକରି କହୁଥିଲି ଯେ, ଦେଖ ତ 150 ଟଙ୍କା ତ ପଡ଼ିଛେ, କେନୁ ଜହ ଦାମର ଆଏ ଯେ, ପହଲା ଇଏ କରି କରି ଦେଖ କହେଲେ, ତ ଦେଖୁଁ। ତ ଯଦି ପୁରା ରିଜଲ୍ଟ ଭଲ୍ ଆସ୍ବା ବେଲେ ମୁଇଁ ଆପଣମାନଙ୍କୁ, ମାନେ ଯେନ୍ ଭିଡିଓ ରିଜଲ୍ଟ ଆସ୍ବା ସେଥିର୍ ବତାମି। ତ ଲିଙ୍କକେ ସେୟାର କରିଦେମି, ଆପଣମାନେ ଅର୍ଡର କରିପାରବେ, କମେଣ୍ଟ କରି କରି ବତାବେ। ତ ଇଟା ଦେଖୁନ୍ ମୋର୍ ମିସ୍ତ୍ରୀ, ଇଟା ଗୁଟେ ମିସ୍ତ୍ରୀ ନୁ କମ୍ ନୁହେ। ମମି ମୁଇଁ ଖୁଲମି, ମୁଇଁ ସେଟିଂ କରମି କହେଲା ଆମର୍ ତୁଷାର ଇଟା, ଆଉ ସବୁକେ ଇଟା ଲଗଉଛେ, ତାର୍ ନଟ୍ ବୁଲଟ୍ ସବୁକେ ଇଟା କସୁଛେ ଆଉ ଦେଖୁନ୍ ଫିଟିଂ କରୁଛେ, ଆଉ ତାକେ ଉସତ୍ ଲାଗୁଛେ। ତ ତ ଇଟା କିନ୍ଦ୍ରଉଥିଲା, ଉଲ୍ଟା ଫିଟିଂ କରୁଥିଲା। ତାର ପରେ ନାଇଁ ବନଲା ଯେ ଫେର୍ ଇଟା ରଖିଛେ, ଆଉ ଫେର୍ ତାପରେ ଇଏ କରି କରି କରବା। ତ ଇଟା ଦେଖୁନ୍, ଇଟା 500 ଟଙ୍କା ପଡ଼ିଥିଲା ମତେ ଏ ଟ୍ରାଇପଡ଼ଟା, ଅଫର୍ ଥିଲା କହିକରି। ତ 17 ତାରିଖ ତକ୍ ଅଫର୍ ଥିଲା ଯେନ୍ ଫ୍ଲିପକାର୍ଟରେ ମଗେଇଛେଁ। ତ ଇନୁ ଦେଖୁନ୍, ଇଟା ଫିଟିଂ କରୁଛେ। ତ ଦେଖୁନ୍ କେନ୍ତା ବନବା ଇଥି ଭିଡିଓ, କାଣା ହେବା ଯେ। ମୁଇଁ ତ ଇଥି ନାଇଁ ବନଉଥିଲି ଏତ୍କି ଦିନ ତକ୍, ଏନ୍ତେ ଡାଇରେକ୍ଟ ମୋବାଇଲ୍ ଥି ବନଉଥିଲି। ତ ଇନୁ ଦେଖୁନ୍, ଲାଗି ପାଗି କରି ତାର୍ ଚକୁ ବି ପାଇଗଲାନ ସେ ମୋର୍ ନନୀ। ଏଇଟା ଖୁଲବାର୍ କୋସିସ୍‌ରେ ପୁରା ଲାଗିଛେ। ଏଟା ସେ ତେଲ୍ ମାନେ ତ ଫେର୍ ଚକୁକେ କଟିଯିବା ହାତ୍ କହିକରି ମାଙ୍ଗଲି ବେଲେ ଦେଇଦେଲା ଚୁପଚାପ୍। ଆଉ ଆଜ୍ ଚୁଟି କରିଦେଇଛୁଁ ନିନିକେ। ତ କେନ୍ତା ଦିଖୁଛେ ଆମର୍ ନନୀ, ଟିକେ ବତାବେ କମେଣ୍ଟ କରି କରି। ତ ସେ ଚୁଟି କାଣେ କରବ, ଖାଲି 2 ମିନିଟ୍ 5 ମିନିଟ୍ ରଖୁଛେ ଆଉ ଫେର୍ ଖୁଲି କରି ଫିଙ୍କି ଦଉଛେ। ତାର୍ ମୁଡ଼େ ଘାଏ ନାଇଁ ରଖବାର୍। ତ ଇଟା ଦେଖୁନ୍, ଆମର୍ ତୁଷାର ମିସ୍ତ୍ରୀ ଫିଟିଂ କରଲାନ। ତ ଇନୁ ତୁଷାରର ଡେଡି ବଇଛନ୍ ସାଇଡ୍‌ରେ ଆଉ କଲେ କଲେ ମୁଲୁର୍ ମୁଲୁର୍ ହସୁଥିଲେ। ଆଉ ତୁମେ ଦୁହି ମା ପୁଅ କାଣେ କାଣେ କରୁଛ ଯେ ମୁଇଁ ତୁମର୍ ମାନକର୍ ରକମ୍ ଦେଖୁଛେଁ କହିକରି କହୁଥିଲେ। ତ କ୍ୟାମେରା ସାମ୍ନାରେ ତାହାକୁ ଆସବାର୍ ଲାଗି କହୁଥିଲି ଯେ ନାଇଁ କହୁଥିଲେ। ତ ଏଥର ଫୁସଲାମି ତାହାକୁ ଟିକେ କ୍ୟାମେରା ସାମ୍ନାକେ, ତୁମେ ବି ଟିକେ ଆସ କହେମି। ତ ମତେ ନା ଆନବୁ କହିକରି ମନା କରୁଥିସନ୍। ଆଉ ଇଟା ଦେଖୁନ୍, ମୋର୍ ଲାଡୁକେ ମନ୍ତନ୍ ଦେଇକରି ପୁରା ଖୁଲୁଛେ। ସଥେ ନା ମୋରେସଟା ବାଗିର୍ ଲାଗୁଛେ ତାହାକେ। ତ ଏକ୍ଚୁଆଲି ସତ୍ କଥା ଏ, କେନ୍ସି ବି ପାର୍ସଲ ଗୁଟେ ନୂଆଟା ଆସ୍ଲେ କି ପୁରା ସେଟାକେ ଖୁଲିକରି ଯେନ୍ତା ବି ଥାଉ ଭିତରେ ସେଟା ଖୁଲିକରି ଦେଖବାର୍ ଲାଗି ମନ୍ଟା ଟୁକ୍ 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 କରୁଥିସି। ମୁଇଁ ତ ପୁରା ଆଉ ସବୁ ପାର୍ସଲ ଆମର୍ ଦୁକାନ୍‌କେ ଆଏସି, ସେନର୍ ଆଡ୍ରେସ୍ ଦେଇଛୁଁ, କାଁଜର୍ କି ମୁଇଁ ବି ଦୁକାନ୍‌କେ ଯାଏସିଁ ତ କେତେବେଲେ ଘରେ ନାଇଁ ଥିମି ବେଲେ ଇନୁ କିଏ ରଖିଦେବା, ତ ହେଥିର୍ଲାଗି ହେନ ଦୁକାନ୍‌ର ଆଡ୍ରେସ୍ ଦେଇଛୁଁ। ତ ଆଜିକା ସେଟା ପାର୍ସଲଟା ତାକର୍ ସେ ଦାଦାର ଯେନ୍ ଆନି ଦେସନ୍ ଅନଲାଇନ୍‌ର, ତ ତାକର୍ ପୁରା ବେଗ୍‌ର ତଲେ ଥିଲା। ତ ଦୁକାନେ କହିଥିଲେ ସେମାନେ, ପୁରା ତଲେ ଅଛେ, ମୁଇଁ ତୁମର୍ ଘରକେ ନେଇଦେମି କହିଥିଲେ। ତ ହେଟା ହଁ କହିଥିଲୁ, ତ ଆନି ଦେଇଥିଲେ। ତ ଏଟା ଦେଖୁନ୍, ଅନଲାଇନ୍‌ର ସାମାନ୍ ମାନେ ବଢ଼ିଆ ବାହାରସି, କେତେଟା ଜିନିଷ୍ ଭଲ୍ ନାଇଁ ବି ବାହାରେ। ତ 3 ମାସ୍ ଆଗରୁ ମୋର୍ ନାନୀର୍ ଝିଅର୍ ବିହାଘର୍ ଥିଲା, ତ ତାର୍ ପ୍ରାୟ ସାମାନ୍ ଇଥି ଅନଲାଇନ୍ ଥି ମଗେଇଥିଲୁ। ମୋର୍ ଭାଞ୍ଜି ଘରର୍ ଭଞ୍ଜା ବହର ଏଟା ସାମାନ୍ ମାନେ ବି ମଗେଇଥିଲୁ, ତ ବଢ଼ିଆ ବାହାରୁଥିଲା ସବୁ ସାମାନ୍ ଇନୁ। ତ ଏଟା ଦେଖୁନ୍, ଆସିକରି ଟିକେ ମୁଇଁ ଇନୁ ଏଟା ଛତି ତୁନ୍‌ଟା ଖାଇଛୁଁ, ଆଉ ହେତ୍କି ବଞ୍ଚି ଯାଇଥିଲା, ଟିକେ ନ ଖାଇଲେ, ଦୁଇ ତିନିଟା ତୁନ୍ ହେଇଗଲେ ଆଉ ବେଶୀ ନାଇଁ ଖାଇପାରେ କହେଲେ। ତ ସୁବିଧା ଏ ମୋର୍ କହୁଁ ତ, ଏଟା ତୁନ୍‌ଟା ବଞ୍ଚି ଯାଇଛେ, ତ ରାତିକା ଆଉ ନା ରାନ୍ଧେ ମୁଇଁ, ଖାଇଦେବେ ନ ଏଟାକେ ଛତି ତୁନ୍‌କେ। ଆଉ ପୁରା ଘାଏ ଘାଏ କଧରା ଲାଗ୍ସି। ମୁଇଁ ତ କାଣା କାଣା ଟିକେ ବେଲ୍ ବୁଡ଼େ ଖାଇଦେସି, ମତେ ଖାଇବାର୍ ମନ୍ ବି ନାଇଁ ଲାଗେ। ତ ଜଣକର୍ ଲାଗି କେତେ ପୁରା ହାଲବାଲ୍ ହେଇକରି ରାନ୍ଧ୍ମି ବାଗିର୍ ଲାଗ୍ସି। ଆଉ ଇ ଛୁଆ ଦୁହିଟା ଯେନ୍ତା ଉବଡ଼ୁ ଜୁବଡ଼ୁ ତୁନ୍ ଶାଗ୍ ଏନ୍ତା କିଛି ତ ମନ୍ ନାଇଁ କରନ୍, ଦାଏଲ୍ ଭାତ୍ ଟିକେ ଖାଏସନ୍। ତୁଷାର୍ ତ ଆମର୍ ଆଉ ଏ କେନ୍ସି ସବଜି ପତର୍ ବେଶୀ ଖାଇବାର୍ ମନ୍ ନାଇଁ କରେ, ଆଉ ଜବରଦସ୍ତି ଏ ତାର୍ଟା। ତ ଇଟା ଦେଖୁନ୍, ମୋର୍ ନନୀକେ ବସିକରି କେନ୍ତା ଦାଏଲ୍ ଘାଣ୍ଟୁଛେ ଯେ ଶାଗ୍। ତ ଏଟା ତୁଷାରର୍ ଡେଡି ଲାଗି ଆଜକା ଆଉ ନା ରାନ୍ଧେ, ହେଟାକେ ଖାଇଦେବେ ନ। ତ ଫ୍ରେଣ୍ଡସ୍, ପୁରା ଆଜକା ଅଥା ଲାଗି ଯାଇଥିଲା, ନାଇଁ କହୁନ୍ ନ। ତ ଏଟା ସବୁ ଟିକେ କାମ୍ କମି ରନ୍ଧା ଘରର୍ କରିଦେମି, ବର୍ତନ ସରତନ ନାଇଁ ମାଜେ ନ କହୁଛେଁ। ଆଉ ଶୁଇମି ଟିକେ, ଘଣ୍ଟେ ନାଇଁ ଶୁଇଲେ ଟିକେ ଭଲ୍ ନାଇଁ ଲାଗେ, ପୁରା ଆଦତ୍ ହେଇଯାଇଛେ ବେଲେ ଦିନ୍ ଭର୍ ଥି ଦୁଇ ପହରେ ଘଣ୍ଟେ ବାଗିର୍ କମ୍ ସେ କମ୍ ଶୁଇଲେ ଯାଇକରି ଭଲ୍ ଲାଗ୍ସି, ନାଇଁ ହେଲେ ପୁରା ଇଆଡ଼େ ରାତି ଶୁଇବାରଟା ପୁରା 12-1 ବଜୁଛେ କିନି। ତ ଇଟା ମୁଇଁ ଟିକେ ଦେଖୁଥିଲି ମୋବାଇଲ୍ ଥି ଲଗେଇ କରି। ତ ଦେଖୁନ୍, ଉଲ୍ଟା ପୁଲ୍ଟା ଲଗେଇ ଦଉଥିଲି। ତ ଇଟା ତୁଷାର୍ ଫେର୍ ଏନ୍ତା ନାଇଁ ଲଗାନ୍ ମମି କରୁଥିଲା। ତ ଇଟା ସେ ମୁଇଁ ରିଲ୍ସ ବନାବାର୍ ଲାଗି ସିଧା ଲଗଉଥିଲି କହୁନ୍ ତ, ତ ସେ ନାଇଁ ଜାନିଥାଇ କି ଏଥିର୍ ଲାଗି ଲଗଉଥିଲେ କହିକରି। ତ ଇଟା 7 ବଜେ ନିକେ ତୁଷାର୍ ଆସ୍ଲା ଟ୍ୟୁସନ୍‌ନୁ, ଆଉ 7 ବଜେର ଭିଡିଓ ଆଏ। ତ ପୁରା ଡଲେ ବର୍ତନ ଅଛେ, ଦୁଇ ପହରେ ନାଇଁ ମାଞ୍ଜିନ, ଲେଟ୍ ହେଇଗଲା ତ, ଆଉ ହେଥିର୍ ଲାଗି ତ ଖୁରି ଗିନା ମାଞ୍ଜିମି ଏଛେନ୍। ଆଉ ହେଟା ତ ଅଛେ ସବଜିଟା, ରୁଟି ଟିକେ ବନେଇଦେମି ଭାବୁଛେଁ, ରୁଟି ଆଉ ହେଟା କରି ଖାଇଦେବେ ତରକାରୀ କରି। ତ ଦେଖୁନ୍, ଇନ ମୁଇଁ ମାଞ୍ଜି ମଞ୍ଜା କରି ହେଟା ଥୁଇ ଦେଇଥିଲି ସବୁ ବର୍ତନ ମାନକେ। ଆଉ ଇଟା ନନି ଆମର୍ ଇନୁ ବଇଛେ ରନ୍ଧା ଘରେ, ଆଉ ଇଟା ଲଗେଇଛେଁ ହେଟାକେ, ଟ୍ରାଇପଡ୍‌କେ, ତ ସେଥିର୍ ଭିଡିଓ ଏ। ତ ତ ତାର୍ ଏଙ୍ଗେଲଟା ପୁରା ଠିକ୍ ଏଛେନ୍ ସେଟିଂ କରି ମୁଇଁ ନୁହେଁ ଜାନେ। ତ ଇନୁ ଦେଖୁନ୍, ତାର୍ ଚୁଟିକେ କରିଦେଇଥିଲି ଯେ ହିଟେଇ ଦେଇଥିଲା, ତ ଫେର୍ ହେଟାକେ ଲଗେଇ ଦଉଥିଲି। ତ ସବ୍ ବର୍ତନ ବର୍ତନାକେ ରଖିକରି ଏଛେନ୍ ଏଟାକେ ଖାଲି କରିଦେମି। ଆଉ ତୁଷାରର ଏକ୍ଜାମ୍ ଅଛେ 22 ତାରିଖ, ତ ସେ ପଢ଼ବା ଟିକେ। ତ ନିନି ଯେ ହମର୍ ପୁରା ତାର୍ ନିକେ ଯାଇକରି ଡିଷ୍ଟର୍ବ କରୁଥିସି, ତାକେ ପଢ଼ି ନାଇଁ ଦିଏ। ତ ସେଥିର୍ଲାଗି ତାକେ ମୁଇଁ ବି ଖାତା ପତର୍ ଦେଇକରି ନିନିର ପଢ଼ାବାର୍ ଲାଗି ତାକେ ବସ୍ମି ଆଉ ମୋର୍ ପାଖେ ରଖ୍ମି ତାହାକେ। ଆଉ ଆଇରନ୍ ମାରମି ବେଲେ ଏଛେନ୍ ତ ସେ ବି ନାଇଁ ଇଏ କରିଦିଏନ। ତ ଯାଉ, ତୁଷାରର ଛୁଟି ଛୁଟା ଯେନ୍ ଦିନ ହେବା, ଫେର୍ ଆଇରନ୍ ମାରମି ନ, ତାର୍ ସାଙ୍ଗେ ଖେଲବା ଟିକେ ତୁଷାର, ରଖବା ତାକେ ଟିକେ, ନାଇଲେ ସକାଲେ ଶୁଇଥିବା ବେଲେ ବି ହେବା। ତ ଦୁକାନ ବି ଇଆଡ଼େ ଯିବାର୍ ଅଛେ। ତ ଏଥର ଭାବୁଛେଁ ଡେଲି ଘାଏ ଘାଏ ଦୁକାନ ଯିମି, ତାକର୍ ହେଲ୍ପ ହେଇଯିବା, ଘଣ୍ଟେ 1.5 ଘଣ୍ଟା ଲାଗି ହେଲେ ଯିମି। ପୁରା ଦୁକାନେ ସେ ବିଚରା ହେଲେ ଏକଲା ପୁରା ଥକି ଯାଉଛନ୍। ଆଉ ହମର୍ ହେନୁ ଦୁକାନେ ତ ଆଲୁକେ ନାଇଁ ବାଛଲେ ନାଇଁ ନିଅନ୍, ହେନ୍ତେଇ ବସ୍ତା ଥି ଥିଲେ, ତ ସେ ଆଲୁକେ ପୁରା ସଫା କରି କରି ଭଲ୍ ଭଲ୍ଟାକେ ରଖବାର୍ କେ ପଡ଼୍ସି। ହେଥି ଗୁଟେ କାମ୍, ଫେର୍ ଘିନି ଘିନା ଆଉଥିସନ୍ ନ, ଫେର୍ ସେ ସାମାନ୍ ମାନକେ ଅର୍ଡର ଦେଇଥିସୁଁ, ଟାଇମ୍ ଦେଇଥିସନ୍ ଟା ସଜାବାର୍ କେ ପଡ଼୍ସି। ତ ଏକଲା ଝନେ ପୁରା, ଏକଲା ଝନେ ହେଟା ଦୁକାନେ ଥକି ଯାଉଛନ୍। ତ ଫ୍ରେଣ୍ଡସ୍, ଦୁଃଖର୍ ଖବରଟେ ଇଟା ମୋର୍ ବି ଶୁଣୁନ୍। ତ ମତେ ଆର୍ଥରାଇଟିସ୍ ହେଇଯାଇଥିଲା। ତ ଇଟା ମୋର୍ ମେଡିସିନ୍ ବକ୍ସ ଏ ଦେଖୁନ୍। ତ ଇନୁ ଛୁଆମାନକେ ମୁଇଁ ଇଲୁ ଇଲୁ ପୁଡ଼ିଆଟେ ଥିଲା ଯେ ଏଟା ବାହାର କରି କରି ଦେଇ ଦଉଥିଲି। ତ ଇଟା ଆମର୍ ନିନି ଜନ୍ମିଲା ଆଉ 6 ମାସ୍ ହେଲା ତାକେ, ତାର୍ ପରେ ଇଟା ମତେ ହେଇଛେ ବେମାରଟା। ତ ମାନେ ଇଟା 1.5 ବରସ୍ ପାଖାପାଖି ହଉଛେ କହୁନ୍। ତ ମୁଇଁ କେଭେ ନାଇଁ ଜାନିଥାଇ ଏନ୍ତା ବି ମତେ ହେବା କହିକରି। ତ ଇଟା ବହୁତ ମୁଇଁ ମେଡିସିନ୍ ଖାଇଲି, ବହୁତ ଡକ୍ଟର ଦେଖାଲି, ଆଉ କେଭେ କେନ୍ସିନୁ ଠିକ୍ ନାଇଁ ହଉଥିଲା। ତ ଇଟା ବେମାର୍ ନାଇଁ ଧରି ବଢ଼ିଆ କଥା ଏ, ଭଲସେ ଥାଉନ୍। ଆଉ କାଁ କର୍ମା, କିସ୍ମତ୍ ଏ। ତ ମତେ ଇଟା ଆର୍ଥରାଇଟିସ୍ ହେଇଯାଇଛେ, ବାତ୍ ଟିକେ ବାହାରି ଯାଇଛେ। ତ ହେଟା ଡକ୍ଟର ଆଏସି ଭୁବନେଶ୍ୱରରୁ ବୁର୍ଲାକେ ମାସେରେ ଥରେ। ତ ରେଗୁଲାର ଇଟା 2-2 ମାସେ ଘାଏ ଲେଖା, ତ ହେନୁ ମୁଇଁ ଚେକଅପ୍ କରଉଛେଁ। ତ ହସ୍ପିଟାଲର ନାଁ ହଉଛେ ସାଇ ମଲ୍ଟି। ତ ହେଟା ଛାଡୁଛେ, ନାଇହେଲେ ଆଘୁ ତ କେତେ ପୁରା ମୋର୍ ହାତ୍ ଗୋଡ଼୍ କିଛି କରି ନାଇଁ ପାରୁଥିଲି, ପୁରା ଜଏଣ୍ଟ ମାନକେ ଏତ୍କି ପୁରା ପେନ୍ ହଉଥିଲା। ଶୀତ୍ ମାସେ ବଡ଼ା ଦୁଃଖ୍ ପାଇଛେଁ। ତ କେତେ ପ୍ରକାରର ଡାକ୍ତର ଦେଖାଲି, କେତେ ଜାଗାକେ ବୁଲଲି, କେତେ ପୁରା ଉଷୋ ମାନେ ଖାଇଲି, ସବୁ ପ୍ରକାରର ଆୟୁର୍ବେଦିକ୍ ନୁ ନେଇକରି ସବୁ ପ୍ରକାରର ଉଷୋ ଖାଇକରି ସାରିଦେଲି ନ, ଫିର୍ ବି କେନ୍ସିଟା କାମ୍ ନାଇଁ ଦେଲା। ଲାଷ୍ଟରେ ଜଣେ କହେଲେ, ସେନୁ ବତାଲେ ଜଣେ, ତ ଏଟା ଗଲୁ ବେଲେ ବଢ଼ିଆ ତାକର୍ଟା କାମ୍ ଦଉଛେ, ମେଡିସିନ୍ ଖାଇଲା ଦିନୁ ଠିକ୍ ଅଛେଁ। ତ ଦେଖୁଁ, ମେଡିସିନ୍ କେ ଛାଡ଼ିଦେଲେ କାଣା ହେବା। ତ ଏଟା ଗଲା ଯାଇଥିଲୁ 8-10 ଦିନ୍ ଆଘରୁ, ତ ପାୱାର୍ କେ କମ୍ କରି କରି ଦେଇଛେ। ତ ହେଥିର୍ଲାଗି ଡେଲି ପୁରା ମେଡିସିନ୍ ଖାଇବାର୍ କେ ପଡୁଛେ। ତ କାଁ କରବ, ଦୁକାନ୍ର ହମର୍ ଯାହା କମାନି ଅଧା ମୁଇଁ ଖାଇ ଦଉଛେଁ, ଆଉ ଫେର୍ ଛୁଆମାନଙ୍କର୍ ପଢ଼ା ଲିଖା, ପୁରା ଘର୍ ସବୁ କିଛି ଆଉ ସବୁ ମେଣ୍ଟେନାନ୍ସ ଗୁଟେ ଦୁକାନ୍ରେ ହିଁ ହମର୍ ହେସି। ତ ବଡ଼ା ଦୁଃଖ୍ ଏ, ବେମାର୍ ସେମାର୍ ଦୁଃଖ୍ ଧରିଦେଲେ କାଁ କରବ କହୁନ୍। ତ ଇନୁ ଦେଖୁନ୍, ଦୁହି ଛୁଆ ପୁରା ବଇଛନ୍, ପୁରା ଘାଏ ଘାଏ ମତେ ପୁରା କାନ୍ଦି ଲାଗି ଯାଏସି, କେନ୍ତା କେନ୍ତା ଏନ୍ତା ହେଲା, କେଭେ ଠିକ୍ ହେବା କି ନାଇଁ ହଏ, କେନ୍ତା ହେମି ବାଗିର୍ ଲାଗି ଯାଏସି। ଲେକିନ୍ ଫିର୍ ବି ଜିନ୍ଦଗିକେ ପୁରା ଫେର୍ ମନ୍କେ ପରିବାର୍କେ ଦେଖିକରି ଖୁସ୍ ରହିକରି ଆଗ୍କେ ବଢ଼ବାର୍ କେ ପଡ଼୍ସି। ଆଉ ନିଜେ ଯଦି ହେନ୍ତା ଭାଙ୍ଗିଯିବ ବେଲେ ଆଉ ନିଜର୍ ଛୁଆ ପିଲା ସବକୁ କେନ୍ତା ସମ୍ଭଲାବ? ତ ହେଥିଲାଗି ମଜବୁତ୍ ହେବାର୍ କେ ହିଁ ପଡ଼୍ସି। ନାହେଲେ କହେସନ୍ କି ଇଟା ପୁରା ଜୀବନ୍ ଭର୍ ର ବେମାର୍ ଏ, କେଭେ ନା ଛାଡ଼େ କହେସନ୍। ଆକ୍ଚୁଆଲରେ ମତେ ବି ହେନ୍ତା ଲାଗ୍ସି। ଏଛେନ୍ନୁ ଏତ୍କି ମେଡିସିନ୍ ଖାଉଛେଁ ବେଲେ ଆଗ୍କେ କେନ୍ତା ହେମି ଟାଇପ୍ର ଲାଗିଯାଏସି। ଏଛେନ୍ 32 ହେଉଛେ ମତେ, ତ ଏତ୍କି କମ୍ ଏଜ୍ରୁ ଯଦି ଏତ୍କି ମେଡିସିନ୍ ଖାଏମି, ତ ଦେଖୁଁ କାଣା ହେବା ଯେ, କିସ୍ମତ୍ ଏ ନାଇଁ କେଁ। ତ ଇଟା ରାତି ବେଲେ ଦେଖୁନ୍, ବର୍ତନ୍ ସର୍ତନ୍ ଘାଏ ଇଟା ଇଏ କରିଦେଲି। ତାପରେ କାଶ୍ମୀରୀ ଇଟା କଲର୍ ମିର୍ଚା ଆଣିଥିଲି, ତ ସେ ଡବା ବାଲା ନାଇଁ ଥାଇ ଦୁକାନେ, ଆମର୍ ସରି ଯାଇଥିଲା 50 ଗ୍ରାମ ବାଲାର। ତ ଇଟା 5 ଟଙ୍କିଆ ପ୍ୟାକେଟ୍ ମାନେ ଏଟା ଥିଲା, ତ ହେଟା ଆନି ଆନିଥିଲି ସାତ୍ ଆଠଟା, ଆଉ ସରି ଯାଇଥିଲା। ତ ଏଟା କାଟି କରି ଟିକେ ଢାଲି ଦେସି କହି କରି ଏଟା କହେଲି ଆଉ ଢାଲି ଦଉଥିଲି। ଆଉ ଦେଖୁନ୍, ଏଟା ଢାଲି ଢଲା ଦେମି ଆଉ କପଡ଼ା ଲତା ଟିକେ ଅଛେ, ତାକେ ସବୁ କରିଦେମି, ଚଉତି ଚଉତା କରି ରଖିଦେମି। ଆଉ ଅଟାକେ ଟିକେ ଚିଟକି କରି ରଖିଦେଇଛେଁ, ପଛେକା ରୁଟି ଟିକେ ବନେଇଦେମି ନ। ଏଟା 9 ବଜେ ଆଡ଼େ ବନାମି ନ, ଏଛେନ୍ନୁ ଯଦି ବନାମି ବେଲେ ଥଣ୍ଡା ହେଇଯିବା। ତ ଏଇଟା ଛୁଆଟା ମୋର୍ ବନେ କଥା ମାନସି, ପୁରା ବସିଥିସି। ଆଉ ହେତେ ବେଲେ ବି ଯେନ୍ ନାଇଁ ପାରୁଥିଲି, ବିଲକୁଲ୍ ମୁଇଁ ଚାଲି ହିଁ ନାଇଁ ପାରୁଥିଲି, କାନ୍ଥି ମାନକେ ଧରି ଧରି କରି ଚାଲୁଥିଲି। ତ ପୁରା ସୁତର୍ ଛୁଆ ଯେ ବନିଗଲା, ନାଇଁ ହେଲେ ତ କେନ୍ତା କରିଥିତି କି ଜାନେ। ଯେତେବେଲେ ତ ଜନ୍ମିଲା ନିନିଟା ଆମର୍, 6 ମାସଟେ ମୋର୍ ନାନୀର୍ ଝି ଥିଲା ଆମର୍ ଘରେ, ତ ହେତ୍କି ବେଲେ ନାଇଁ ହୋଇଥାଇ ଇଟା। ତ ସେ ଯେନ୍ତା ଗଲା କି ହେତେ ବେଲେନୁ ସେ ଯେନ୍ତା ଘରକେ ଯାଇଛେ, ତାର୍ ବାପାର୍ ଗୋଡ଼ଟା ବି ଏକ୍ସିଡେଣ୍ଟରେ ଭାଙ୍ଗିଗଲା। ତ ଏଟା ମୋର୍ ନାନୀ ତାକେ ଡାକଲା, ନାଇହେଲେ ତ ଆଉ ଥେଇ ଦେଇଥିତା। ତ ଯେନ୍ତା ସେ ଗଲା କି ହେତେ ବେଲେ ଷ୍ଟାର୍ଟ ହେଇଗଲା ବେମାରଟା, ଆଉ କାଣା କହେମି କହୁନ୍। ତ ଦେଖୁନ୍, ଇଟା ତୁଷାରର ଡେଡି ନାଇଁ ଥିଲେ ରାତିକା, ତ ଛୁଆମାନକୁ ଟିକେ ଏଟା ଆମେ ତିନି ଜଣେ ବାଟ୍ ଦେଖୁଥିସୁଁ ଇନୁ ଆସିକରି ଦିନେ ଦିନେ ଏନ୍ତା କି ଆଉଥିସନ୍, ଠିକ୍ 10 ବଜବାର୍ ଲାଗି 10 ମିନିଟ୍ ଥିସି ଆଉ ଆଇକରି ଇନ ବାଟ୍ ଦେଖୁଥିସୁଁ। ତ ତୁଷାରର ସାଇକେଲକେ ଏଇଟା ମୁଇଁ ଟିକେ ଚଲାମି ଦେ ତ ବେଟା କହେଲି, ଆଉ ଏଟା ମୋର୍ ଲାଡୁକେ ବସେଇ କରି ଚଲଉଥିଲି। ତ ଆଜିର ଭିଡିଓଟା ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ।